ହ୍ୟାଲୋ ଏଭ୍ରିୱାନ୍, ମୁଇଁ ଭୀଷ୍ମ, ଆପଣଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆଉ ମୋର୍ ଇ ନୂଆ ଭିଡ଼ିଓକେ ସ୍ୱାଗତ ଜଣାଉଛେଁ। ଆଉ ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କର ଦୟାରୁ ଭଲରେ ଥିବେ। ତ ଭିଉଅର୍ସ, ଏଖେନ୍ ମୁଇଁ ଅଫିସରେ ଅଛେଁ ଆଉ ଅଫିସରେ ଆମର୍ ଏଖେନ୍ ଇଭିନିଂ ସ୍ନାକ୍ସର ଟାଇମ୍ ଏ। ତ ଇ ଟାଇମ୍ରେ ମୁଇଁ ଆପଣଙ୍କୁ ଗୁଟେ ରେସିପି ଦେଖାବି, ଯେନ୍ଟା କି ମୁଇଁ ଆଉ ମୋର୍ ସାଙ୍ଗ ବନାମା। ଆଉ ଇ ରେସିପିଟା ପଞ୍ଜାବର ଏ, ପଞ୍ଜାବର ଗୁରୁଦ୍ୱାରା ଆପଣମାନେ ଜାଣିଥିବେ, ସେନେ ଇ ରେସିପିକେ ଭୋଗ ଦିଆଯିସି, ଆଉ ଇ ଭୋଗକେ କାଢ଼ା କୁହାଯିସି। ତ ଭିଉଅର୍ସ, ଏଖେନ୍ ଇଭିନିଂ ସ୍ନାକ୍ସର ଟାଇମ୍ ଏ, ତ ପହେଲା ଆମେ ନାସ୍ତା କରି ପକାଉଛୁ ମୋର୍ ସାଙ୍ଗ ସାଙ୍ଗେ। ଆଉ ନାସ୍ତା କରି ସାରଲେ ସେ ରେସିପି ଦେଖାବି, କାହିଁକି ସେ ରେସିପିଟା ଗୁଟେ ଡିଜର୍ଟ ହିସାବରେ ବି ଆପଣ ନେଇପାରବେ, ମିଠା ଏ ସେଟା। ତ ଏ ନାସ୍ତା ଖାଇ ସାରଲେ ସେଟା ବନାମା ଆଉ ସେଟା ବି ଖାଏମା, ଆପଣମାନଙ୍କୁ ମୁଇଁ ଦେଖାବି। ତ ଭିଡ଼ିଓକେ ଆପଣମାନେ କଣ୍ଟିନ୍ୟୁ କରୁନ୍। ଯଦି ଭିଡ଼ିଓରେ କେହି ନୂଆ ଭିଜିଟ୍ କରିଛନ୍, ଦୟାକରି ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପକାଉନ୍ ଆଉ ଭିଡ଼ିଓକେ ଏଖେନ୍ କଣ୍ଟିନ୍ୟୁ କରୁନ୍। ଚାଲୁନ୍, ମୁଇଁ ଆପଣଙ୍କୁ ଦେଖାଉଛି। ତ ଭିଉଅର୍ସ, ଆପଣମାନେ ଦେଖିପାରୁଥିବେ, ଆମର ସନ୍ଧ୍ୟା ବେଲର ନାସ୍ତାରେ ଏଇଟା ଚାଟ୍ ଆଣିଥିନୁ ଆଉ ପକୋଡ଼ି ଆଣିଥିନୁ। ତ ମୋର୍ ସାଙ୍ଗ ଏଇଟା ସର୍ଭ କରୁଛନ୍। ଏଖେନ୍ ଆମେ ଏଇଟା ଖାଇ ସାରଲେ ଆପଣଙ୍କୁ ମୁଇଁ ଦେଖାଉଛେଁ ଆମର୍ ଗୁରୁଦ୍ୱାରାର ରେସିପି ଗୁଟେ। ତ ଭିଉଅର୍ସ, ନାସ୍ତା କରି ସାରିଦେଲୁ। ଏଖେନ୍ ମୁଇଁ ଆପଣଙ୍କୁ ଦେଖାଉଛେଁ ପଞ୍ଜାବର ଗୁରୁଦ୍ୱାରାରେ ଯେନ୍ ଭୋଗ ଦିଆଯିସି, କଡ଼ା କହେସନ୍, ସେଟା ଦେଖାଉଛେଁ। ତ ସେଥିର୍ଲାଗି ଆପଣଙ୍କୁ କାଣା କାଣା ଦରକାର ଯେ ମୁଇଁ ଆପଣଙ୍କୁ ବତେଇ ଦଉଛେଁ। ପହେଲା ଗୁଡ଼ ପାଉଡର, ମାନେ ଗୁଡ଼କେ ପୁରା ଗୁଣା କରି ଦେଇଥିବେ। ତାରପରେ ଅଟା ଲାଗ୍ବା ଆଉ ଗୁଟେ ଦେଶୀ ଘି ଲାଗ୍ବା। ଆପଣମାନେ ଘି ଆଣିଥିବେ, ଆମେ ପତଞ୍ଜଳିର ଘି ଆଣିଥିଲୁ। ତ ଚାଲୁନ୍ ବନାମା ଏଖେନ୍ ଆମର୍ ଭୋଗ। ତ ଦେଖୁନ୍, ପହେଲା ଗୁଟେ କଢ଼େଇରେ ପାଏନ୍ ଏକ ଗିନା ଦେଇଦେବେ, ଟିକେ ବାଗିର୍ ଦେବେ, ବହୁତ ପାଏନ୍ ନାଇଁ ଥିବାର କଥା। ମାନେ ଗ୍ଲାସ୍ ଥି ଦେବେ ବେଲେ ଅଧା ଗ୍ଲାସ୍ ପାଏନ୍ ଦେଲେ ବି ବହୁତ ହେଇଯିବା। ତାରପରେ ପାଏନ୍କେ ଟିକେ ଆପଣମାନେ ଫୁଟବାର୍ ଲାଗି ଦେବେ। ଆଉ ଯେତେବେଲେ ଫୁଟିଯିବା ପାଏନ୍ ବେଲେ ସେଥି ଯେନ୍ ଗୁଡ଼ର ପାଉଡର ରଖିଥିବେ, ସେଟାକେ ସେଥି ପକେଇଦେବେ ଆଉ ସେଟାକେ ଘାଣ୍ଟୁଥିବେ ଆପଣମାନେ। ମାନେ ଏଟା ଘାଣ୍ଟବାର୍ ପଡ଼୍ସି, ପୁରା ଘାଣ୍ଟୁଥିବେ। ତ ଭିଉଅର୍ସ, ଘାଣ୍ଟୁଥିବେ, ତାରପରେ ସେଟା ବଏଲ୍ ହେଇଯିବା ବହୁତ ଭଲସେ, ମାନେ ବହୁତ ବଢ଼ିଆ ଫୁଟି ସାରବା। ତାରପରେ ସେଟାକେ ଆପଣମାନେ ଉତରେଇ ଦେବେ ଆଉ ଉତରେଇ କରି ଆପଣମାନେ ସେଟାକେ ମାନେ ଗୁଡ଼ ପାଏନ୍କେ ଗୁଟେ ଗିନାଥି ରଖି ପକାବେ, ମାନେ ସାଇଡ୍ ଆଡ଼େ ଗୁଟେ ଅଲଗା ଜାଗାନେ ରଖିଦେବେ। ତାରପରେ ଆପଣମାନେ କଢ଼େଇ ବସାବେ ଆଉ ସେ କଢ଼େଇରେ ଘି ଦେବେ, ଆଉ ଘି ଟିକେ ବହୁତ ଦେବାର୍ ପଡ଼୍ସି, କାଏଁଯେ ଘିର ପରିମାଣ ଜହ ହେବା ଆଉ ଯେନ୍ ଆମେ ଅଟା ଦେବାର୍ ଅଛେ ଏଥି, ଅଟାର ପରିମାଣ ଟିକେ କମ୍ ହେବା, ହେଲେ ଯାଇ ଭୋଗଟା ଭଲ୍ ଲାଗ୍ସି। ତ ଆପଣମାନେ ଦେଖୁନ୍, ବହୁତ ଆମେ ଟିକେ ଘି ଦଉଛୁଁ, ଘିର ପରିମାଣ ଟିକେ ବେଶୀ ଅଛେ। ଆଉ ଘି ଯେନ୍ତା ଗରମ ହେଇ ସାରବା କି ସେଥି ଆପଣମାନେ ଅଟା ଦେଇଦେବେ। ଦେଖୁନ୍, ଆମେ କେତେ ଅଟା ଦେଇଛୁଁ ଯେ, ଇଟା ଆମେ ଦୁଇ ଜଣଙ୍କର ଲାଗି କରିଛୁଁ ବେଲେ ଦୁଇ ଡୁଆ ଆମେ ଅଟା ଦେଇ ଦେଇଛୁଁ। ଦେଖୁନ୍, ତ ଇଟାକେ ଭଲସେ ଆପଣମାନେ ଘାଣ୍ଟବେ, ଏନ୍ତା ଘାଣ୍ଟୁଥିବେ ନା, ଇଟା ବ୍ରାଉନ୍ କଲର୍ ହେବାର ଯେ ଆପଣଙ୍କୁ ଘାଣ୍ଟବାର ପଡ଼ବା ଇଟା। ତ ଆପଣମାନେ ଭଲସେ ଘାଣ୍ଟବେ ଅଟାକେ। ତ ଭିଉଅର୍ସ, ଆପଣମାନେ ଦେଖିପାରୁଥିବେ ଅଟାର କଲର୍ଟା ପୁରା ବ୍ରାଉନ୍ ହେଇଗଲାର। ତ ଏଖେନ୍ ଟାଇମ୍ ହେଲା ଯେନ୍ ଗୁଡ଼ ପାଏନ୍ ଆମେ ରଖିଥିଲୁ, ମାନେ ଗୁଡ଼କେ ଗରମ କରି କୁରା ସେଟାକେ ଆମେ ଇଥି ପକେଇଦେମା। ମାନେ ଗୁଡ଼ ପାଏନ୍ ଯେନ୍ଟା ଥିଲା ଗରମ ବାଲା, ସେଟାକେ ଆପଣମାନେ ଇ ଅଟାରେ ଦେଇଦେବେ। ଆଉ ଏଖେନ୍ କିଛି ନାଇଁ, ଖାଲି ଆପଣଙ୍କୁ ଘାଣ୍ଟବାର ଅଛେ। ଦେଖୁନ୍, ଆମେ କେନ୍ତା ଘାଣ୍ଟୁଛେ ଯେ। ତ ଭିଉଅର୍ସ, ଆମେ ଇ ରେସିପିରେ ଗୁଟେ ଜିନିଷ୍ କମ୍ କରିଦେଲୁ। ଆପଣମାନେ ଜାନିଛନ୍, ଆମେ ପିଲା ଲୋକ୍, ସେତେ ବୁଦ୍ଧି ନାଇଁ ନା ଆମର୍ ରନ୍ଧା ରୁନ୍ଧିର, ତ ଭୁଲି ଗଲୁ ଆମେ କେତେଟା ଜିନିଷ୍ ଡ୍ରାଏ ଫ୍ରୁଟ୍ ଇଥି ଲାଗ୍ସି। କାଜୁ ଦେଇପାରବେ, କିସମିସ୍ ଦେଇପାରବେ, ଇଲାଇଚି ଫ୍ଲେଭର୍ ଲାଗି ଇଲାଇଚି ଗୁଣା ବି ଆପଣମାନେ ଦେଇପାରବେ। ତ ସେଟା ଆମେ ନାଇଁ ଦେଇ, ଆମେ ଗୁଟେ ଇଜି ରେସିପି, ଇଜି ହିସାବରେ ଜଲ୍ଦି ଖାଏମା କହିକରା, ଅଫିସ୍ ଜାଗା ଆପଣମାନେ ଜାନିଛନ୍, ତ ଜଲ୍ଦି ବନେଇକରି ଆମେ ଖାଇବାର୍ ଲାଗି ଇଟାକେ ଆମେ ଏନ୍ତା କରିଦେଲୁ। ତ ଆପଣମାନେ ଦେଖିପାରୁଥିବେ, ଆମର୍ ଗୁରୁଦ୍ୱାରାର କାଢ଼ା ଭୋଗ ରେଡ଼ି ହେଇଗଲା। ତ ଇଟା ଆମେ ଖାଇବାର୍ ଲାଗି ଏଖେନ୍ ବାଢ଼ୁଛୁଁ। ତ ଭିଉଅର୍ସ, ଆପଣଙ୍କୁ ଆମର ଇ ରେସିପି କେନ୍ତା ଲାଗଲା, ଆପଣମାନେ କମେଣ୍ଟ ବକ୍ସରେ ବତାବେ। ଭିଡ଼ିଓକେ ଲାଇକ୍ କରିଦେବେ, ଭିଡ଼ିଓକେ ସେୟାର ବି କରିଦେବେ। ଆଉ ଯଦି ଚ୍ୟାନେଲରେ କେହି ନୂଆ ଅଛନ୍ ଆଜି ହେଲେ, ଦୟାକରି ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଆଉ ଆପଣଙ୍କର ସପୋର୍ଟ ଲାଗି ମୁଇଁ ଆପଣଙ୍କୁ ଧନ୍ୟବାଦ ଦେବି। ଆଉ ଆଶା ଆଉ ବିଶ୍ୱାସ ରଖିବି ଯେ ଆପଣମାନେ ଆଗକେ ବି ଏନ୍ତା ମତେ ସପୋର୍ଟ କରୁଥିବେ। ତ ଏଇ ଭିଡ଼ିଓରେ ଏତ୍କି, ଆଉ ଗୁଟେ ନୂଆ ଫ୍ରେଶ୍ ଭିଡ଼ିଓରେ ଦେଖା ହେବା, ସେତେବେଲେ ଯାଏ ଗୁଡ୍ ବାଏ।